ଏନ୍ତା ମ୍ୟାଗି ବନେଇଦେନି ଯେ ବାବୁ, ଆଙ୍ଗୁଠି ଚାଟି ଚାଟି ଖେଇଦେଲା। ହ୍ୟାଲୋ ଗାଇସ୍, ଏଟା ଆଜି ରାତି ହେଇଛେ 9:30। ଆଉ ଆଜି ଭଲ୍ ଭଲ୍ ତ ନାଇଁ ହେବା ଯେ ମ୍ୟାଗି ଦୁଇଟା ବନାମି ବୋଲି ଭାବୁଛେଁ। ଆର୍ ବାବୁ ଏଟା ଗାଡ଼ି ଖେଲୁଛେ। ବାବୁ, ଚାଲ୍ ମ୍ୟାଗି ଖାମୁ, ଚାଲ୍ ଚାଲ୍ ଚାଲ୍। ମୁଇଁ ଭଲ୍ ତୁନ୍ ନାଇଁ ହେଲେ ରାତି ମ୍ୟାଗି ମାଗି ଘାଣ୍ଟି ଦେସି। ଏଟା ଆମର୍ ଭିତରେ ଏନ୍ତା ରୋଷେଇ ଘର ଅଛେ। ପିଆଜ ଫିଆଜ କାଟି ଦେଇଛ କାଁ ହୋ? ଏଟା ସବୁ ରେଡି ହେଇଯାଇଛେ। କୋବି ଭଜା, ପିଆଜ, ମିର୍ଚା। ଏଟା ପାଏନ୍ ଗରମ କରାହଉଛେ। ଚାଲ ଫଟାଫଟ ମ୍ୟାଗିକେ ପକେଇଦମା। ମୁଇଁ ତ ଏନ୍ତା ଗୁଟେ ମସଲା ପକେଇ ଦେସି, ଆର୍ ଫେର୍ ଘାଣ୍ଟଲା ବେଲେ ଗୁଟେ ମସଲା ପକେଇ ଦେସି। ପୁରା ମ୍ୟାଗି ବି ହେଇଗଲାନ। ତେଲ୍ ଟିକେ ପକେଇଦେଲି। ତେଲ୍ ପକେଇ ସାରିଲା ପରେ ଏଟା ପିଆଜ, କୋବି ଆଉ ଟମାଟୋ ପଛେ ପକାବେ, ଏଟା ମିର୍ଚା ଟିକେ ପକେଇଦେଲି। ଫେର୍ ଟିକେ ନୁନ୍ ଟିକେ ପକେଇଦେଲି ସ୍ୱାଦ ଅନୁସାରେ। ଫେର୍ ହଲ୍ଦି ଟିକେ ଏଟା ପକେଇଦେଲି। ଜର୍ସି ଟିକେ ବନେଇ ଦେବାର ଆମର କାମ୍ ଅଛେ ବୋଲି କରିକିନା ଏଟା ମାନେ ମାଜୁଥିଲେ ଯେ ମୁଇଁ ଟିକେ ବନେଇ ଦେସି ନା ବୋଇଲେ। ଏଇଟା ଘାଣ୍ଟି ଘୁଣ୍ଟା ଦେଲି। ଟିକେ ଘାଣ୍ଟିଲା ପରେ ଏଇଟା ଟିକେ ଘାଣ୍ଟି ଘୁଣ୍ଟା ଦେଲି, ତାପରେ ଟମାଟୋ ପକେଇଦେଲି। ଟମାଟୋ ପକେଇ ଦେଇ ଟିକେ ଘାଣ୍ଟି ଘୁଣ୍ଟା ଦେଲି। ତାପରେ ଟିକେ ଗଲା ପରେ ଏଇଟା ସିଝିଲା ପରେ ଟିକେ ଢାପି ଦେଲି। ବାବୁ, କାଁ କରୁଛୁ? ହାଁ? ତାପରେ ଏଇଟା ଯେନ୍ଟା ବୁତରା ହେଇଥିଲା ମ୍ୟାଗିକେ ସବ୍ ଲଗେଇଦେଲି। ସେ ଫଟାଫଟ ଲଗେଇକିନା ଏଇଟା ଘାଣ୍ଟି ଘୁଣ୍ଟା ଦେଲି। ତାପରେ ମ୍ୟାଗି ହେଇଗଲା ରେଡି। ରେଡି ହେଲା ପରେ ମିଟ୍ ମସଲା ଟିକେ ପକେଇଦେଲି, ଆଉ ଯୋଉଟା ମ୍ୟାଗି ନା ଥିଲା ସେ ମସଲା ଟିକେ ବି ପକେଇଦେଲି। ପକେଇଦେଲା ପରେ ଟିକେ ଆଉ ଟିକେ ଘାଣ୍ଟି ଘୁଣ୍ଟା ଦେଲି। ଘାଣ୍ଟି ଘୁଣ୍ଟା ଦେଲା ପରେ ମୋର ମ୍ୟାଗି ରେଡି ହେବାକେ ହେଇଯାଉଛେ। ମ୍ୟାଗି ହେଇଗଲା ରେଡି। ଚାଲ, ଆମେ ଖାଇକରି ଏବେ ଆମର୍ ଘର୍ ପାଖେ ଗୁଟେ ନାଟ୍ ହଉଛେ, ନାଟ୍ ଦେଖି ଯିବା। ନାଟ୍ ଗୁଟେ ହଉଛେ, ଦଣ୍ଡ ନୃତ୍ୟ। ଆପଣମାନକେ ବି ଦେଖାବା ଦଣ୍ଡ ନୃତ୍ୟ କେନ୍ତା ଅଛି। ବାବୁ, କାଁ କରୁଛୁ? ମ୍ୟାଗି ଖାଉଛୁ? ଏଟା ORS ଗୁଟେ ଗୁଲି ଦଉଛେଁ ଗାଇସ୍। ORS ପାନି ଟିକେ ପିଇଲେ ଭଲ୍ ଲାଗ୍ସି। ଆମର୍ ଘର୍ ପାଖେ ହଉଥିଲା ଗୁଟେ ଦଣ୍ଡ ନୃତ୍ୟ, ମ୍ୟାଗି ଖେଇଦେଲି ଆଉ ଦଣ୍ଡ ନୃତ୍ୟ ଟିକେ ଦେଖିଗଲି। କାହା କାହାକେ ଦଣ୍ଡ ନୃତ୍ୟ ଭଲ୍ ଲାଗ୍ସି, କମେଣ୍ଟରେ ଜଣାବେ। ଆଉ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ, ଆରୁ ମୋର୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ। Thank you guys.